ନମସ୍କାର ଫ୍ରେଣ୍ଡସ୍, ଆପଣମାନଙ୍କୁ ବିଡ଼ିଓ ଫ୍ୟାମିଲି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ଆଜି ଆମେ ଆସିଛୁଁ ଶିବ ମନ୍ଦିର। ମୋର୍ ଭାଇର ସାଙ୍ଗ ମୁକେଶ, ଯେ କି ଆଜି ଲାଷ୍ଟ ସୋମବାର ତାର୍ ବ୍ରତ ଅଛେ। 16 ସୋମବାର ବ୍ରତ କରିଥିଲା ଯେ ଆଜି ହଉଛେ ଲାଷ୍ଟ ସୋମବାର ତାର୍। ଇଟା ଯେନ୍ ୟେଲୋ କଲର୍ ପିନ୍ଧିଛେ, ସେଟା ହଉଛେ ମୁକେଶ, ତାର୍ ଆଜି ବ୍ରତ। ଆମକେ ସବକେ ଡାକି ଦେଇଛନ୍ ବେଲେ ଆଜି ଆମେ ସଭେ ଆସିଛୁଁ। ତାର୍ ବାପା ଖାଲି ନି ଆସି, ତାଙ୍କର୍ ଟ୍ରେନିଂ ଥିଲା ଯେ ସେଥିର୍ଲାଗି। ଇଟା ବାହ୍ମୁନ୍ ଆମକେ ଚନ୍ଦନ୍ ଟିକା ମଖେଇ ଦଉଛନ୍ ସବକେ। ମା, ବାପା, ମୁଇଁ, ବବରୁ ଆଉ ମୋର୍ ଭାଇ ବୋହୂ, ଆରୁ ମୋର୍ ଭାଇ ବି ଆସିଥିଲେ, ବାକି ସେମାନେ ନୂଆ ନୂଆ ବିହା ହେଇଛନ୍ ବୋଲିକରି ମନ୍ଦିର୍‌କେ ପରେ କେତେ ଦିନ୍ ନେଇ ଆସନ୍ ଶିବ ମନ୍ଦିର୍‌କେ, ସେଥିର୍ଲାଗି ନେଇ ଆସବାର୍। ଇଟା ଆମେ ମୋର୍ ଆଣ୍ଟି, ଇଟା ମୁକେଶର ମା, ତାହାକର୍ ସାଙ୍ଗେ କଥା ହଉଛେଁ ଟିକେ। ଆଣ୍ଟି, ମୋର୍ ଭିଡ଼ିଓକେ ଆଏବ କି ନି ବୋଲଛେଁ ବେଲେ ହଁ ବୋଲଛନ୍ ସେ। ଆଉ ଇଟା ମୋର୍ ମା ବସିଛେ ସେନ, ଇଟା ମୋର୍ ବାପା, ଆଉ ଇଟା ତାଙ୍କର୍ ଛୋଟ୍ ଶାଶୁ, ଆଉ ତାଙ୍କର୍ ଶାଶୁ, ସେ ଆଣ୍ଟିଙ୍କର୍ ମାନେ କାକି ଶାଶୁ ଆର୍ ତାଙ୍କର୍ ଶାଶ୍ ଆସିଥିଲେ। ଇଟା ମୋର୍ ମା ଆରୁ ସେ ମୋର୍ ଭାଇ ମାନେ ମୁକେଶର ମା ବସିକରି କଥା ହଉଛନ୍। ଇଟା ଆମର୍ ବାବୁ ଯାଇଥିଲା ତାର୍ ମାମୁଁ ମାଇଁ ସାଙ୍ଗେ ମାର୍କେଟ ଆଡ଼କେ ବେଲେ ଏବେ ଆସିଛେ, କାଁ କାଣା ଝୁଲାତେ ଝୁଲେ କାଁ କାଣା ଧରିଛେ। ଏଟା ମୋର୍ ବାପା ସାଙ୍ଗେ ବସିକରି କାଁ କାଣା କଥାବାର୍ତ୍ତା ହଉଛେ ଆମର୍ ବାବୁ। ହଏ, ଆମର୍ ବାବୁ ଗୁଟେ ନା। ହଏ। ଜୟ କଲୁ ମହାପୁରୁକେ। ଜୟ କଲ। ନମ କଲ। ନାନୀ, ନମ କରିଦେ। ହଁ, ନମସ୍କାର କର। ବଡ଼ା ଦୁଷ୍ଟଟା ଏଟା। ବହୁତ ଶାନ୍ତି ଲାଗଲା। କେତେ ନି ହେଲେ ବି 10 କି 15 ବର୍ଷ ପରେ ମୁଇଁ ଏ ମନ୍ଦିର୍‌କେ ଆସିଛେଁ। ଫାର୍ଷ୍ଟ ଯେତେବେଲେ ନୂଆ ନୂଆ ଆମେ ନୂଆପଡ଼ାକେ ଆସିଥିଲୁ ବେଲେ, ଇ ମନ୍ଦିର୍ ପାଖରେ ଏକା ଆମେ ରହୁଥିଲୁ ବେଲେ, ସେତେବେଲେ ଏକା ଇ ମନ୍ଦିର୍‌କେ ଏକା ସବୁ ସୋମବାର ମାନକେ ପୂଜା କରି ଆସୁ। ସୋମବାର୍‌କେ ସୋମବାର ଆର୍ ଶ୍ରାବଣ ମାସେ ବି ଇ ମନ୍ଦିର୍‌କେ ଏକା ପୂଜା କରି ଆସୁ ଆମେ ସଭେ, ମା, ମୁଇଁ, ବାପା। ଏଟା ମୋର୍ ମା ବାପା ସଭେ ପୂଜା କରୁଛନ୍। ନାଇଁ, ନାଇଁ, ତମର୍ ଚଢ଼, ମୁଇଁ ନିଜେ ଚଢ଼ାବି। ଆଉ କାଣା, ଆମର ସରିଗଲା ନା? ଏଇ ତମ ଭିଣେଇର ନାଁ କହ ତ। ତାଙ୍କ ବାବୁଙ୍କର ନାଁ କଣ? ବାବୁ? ଆଚ୍ଛା, ଭୁବନେଶ୍ୱର ବରିହା। କହନି, କହନା। ହଁ, ହଁ। ଇଟା ଦେଖୁନ୍, ମୁଇଁ ପୂଜା କରୁଛେଁ। ବାବୁ ଆମର୍ ଯାଇଛେ ହିଆଡ଼େ, କାଣା ଖାଇ ଯାଇଛେ। ବେଲେ ସେ ପହେଲା ଜୁହାର୍ ଜୁହାରି କଲା ଆଉ ପୂଜା କଲା ଆରୁ ସିଆଡ଼େ କେନ୍ ଆଡ଼େ ମୋର୍ ବାପା ସାଙ୍ଗେ ଯାଇଛେ ବୁଲି। ମୁଇଁ ଇଟା ପୂଜା କରୁଛେଁ। ତାର୍ ବାପା ତ ପୂଜା ଲାଗି ଡାକିଥିଲେ, ବାକି ଆସି ନି ପାରଲେ, ତାଙ୍କର୍ କାଣା ଗୁଟେ ଟ୍ରେନିଂ ଥିଲା ଯେ। ମୁଇଁ ଏକ୍ଲା ଏକା ଅଛେଁ। ଇଟା ଦେଖୁନ୍, ପୂଜା ପୂଜି କରି ସାରଲା ପରେ ଖାଇବାର୍ ଲାଗି କହୁଛନ୍। ଇଟା ଖାଇ ଖୁଆ ସାରଲା ପରେ ଆମେ ଇଟା ଘର୍ ଲାଗି ବାହାରିମୁ। ଫେର୍ ଆଉ କାଣା ପୂଜା ଟିକେ ଫେର୍ ଅଛେ, ଲେଟ୍ ହେବା ବୋଲୁଛନ୍। ହେଲେ ବି ଘଣ୍ଟେ କି ଅଧା ଘଣ୍ଟା ଆଉ ଲାଗ୍ବା ବୋଲୁଛନ୍। ବେଲେ ସନ୍ଧ୍ୟା ହେଇଯିବା ଆମକେ ଘର୍ ଯିବାର୍ ଲାଗି। ନୂଆପଡ଼ାରୁ ଫେର୍ ଟିକେ ଦୁରିଆ ଯିମୁ, ନୂଆପଡ଼ାନୁ ମାନେ 10 କିଲୋମିଟର୍ ଖଣ୍ଡେ ହେଇଯିବା ଆମର୍ ଘର୍କେ। ଯେ ସେଥିର୍ଲାଗି ଆଣ୍ଟି ନି ହେଲେ ସାଙ୍ଗେ ଯିମା ବୋଲୁଥିଲେ ଯେ ମା ନାଇଁ, ଲେଟ୍ ହେବା ଫେରି ବୋଇଲେ। ଆରୁ ଇଟା ଆମେ ପୂଜା ପୂଜି କରି ସାରଲା ପରେ ଖାଇ ଖୁଆ କରି ଇଟା ବାହାରିମୁ ଆମେ। ଆଉ କାଣା, ଖାଇଲା ବେଲର୍ ତ ଭିଡ଼ିଓ ମୁଇଁ ବନେଇ ନି ପାରେ, କାଏଁଯେ କି ଆମର୍ ବାବୁ ଦୁଷ୍ଟଟା ଜାନିଛନ୍, ସେ ମୋବାଇଲ୍ ଦେଲେ ଯାକ ଦେଖବା, ତାପରେ ଯାକ ଇ ଲୋକ୍ ଖାଏବ। ଇଟା ତାର୍ ଲାଷ୍ଟରେ ଆମେ ଖେଇକରି ଆଇଲା ପରେ ଇଟା କାଣା ତାର୍ ମାମୁଁ ସାଙ୍ଗେ ଯାଇକରି ଘିନି ଘୁନା କରି ଆନିଛେ ଆର୍ ଇଟା ଖାଉଛନ୍, ତାର୍ ମାମୁଁ ଭଞ୍ଜା ଖେଲୁଛନ୍। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ଆଉ ଇଟା ମୋର୍ ଭାଇର ତାର୍ ସାଙ୍ଗମାନେ ବି କେତେଟା ଆସିଛନ୍ ଯେ ମୁଇଁ କାଁ ହେଲା ମନ୍ଦିର୍କେ ନି ଆବାର୍ ବୋଲୁଛେ ଯେ ଆମେ ଯାଇ ସାରଲୁ ନା ମନ୍ଦିର୍କେ, ଆଗନୁ ତମନୁ ବୋଲୁଛେ।